ତ ହେଲୋ ଫ୍ରେଣ୍ଡ ମାନେ, ଆପଣମାନଙ୍କୁ ମୋର୍ ଇ ଭିଡ଼ିଓରେ ସ୍ୱାଗତ। ତ ଫ୍ରେଣ୍ଡ ମାନେ, ଆଜକା ମୋର୍ ଇ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡ ମାନେ, ଆଜ୍ ଆମେ ଇ ଭିଡ଼ିଓରେ ଜାନମା କି ୟୁଟ୍ୟୁବ୍ ଚ୍ୟାନେଲ୍ କ୍ରିଏଟ୍ କରିକରି ଆମେ ଆମର୍ ଫାଇଦାଟା ଜାନମା। ତ ବହୁତ ଲୋକ୍ ଭାବସନ୍ କି ୟୁଟ୍ୟୁବ୍ ଚ୍ୟାନେଲ୍ କ୍ରିଏଟ୍ କରିକରି ବହୁତ ସାରା ପଇସା ଆର୍ନିଂ କରାଯାଇସି କହିକରା। ତ ହେନ୍ତା ନୁହେଁ ସେ ସବୁବେଲେ। ଯଦି ଆମେ ଫାର୍ଷ୍ଟ ଟାଇମ୍ ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ କ୍ରିଏଟ୍ କର୍ମା, ତ ସେତେବେଲେ ଆମକେ ଟଙ୍କାଟେ ହିଁ ଆର୍ନିଂ ନି ହଉଥାଏ, ଆପଣମାନେ ଜାନିଥିବେ। ଆଉ ପଇସା ବାରେରେ ଆମେ ଇ ଫାଇଦା ବାରେରେ ନି ଜାନୁ, ଅଲଗା କିଛି ଫାଇଦାରେ ବାରେ ଜାନମା ଆମେ। ସେ କାଏଁଟା ଫାଇଦା ହେ, ସେଟା ଆମେ ଜାନବାର୍ ଲାଗି ଇ ଭିଡ଼ିଓକେ ବନଉଛେଁ। ତ ଚାଲୁନ୍ ଷ୍ଟାର୍ଟ କର୍ମା ଇ ଭିଡ଼ିଓକେ କି କାଁ କାଁଟା ଫାଇଦା ଅଛେ, ପଇସା କା ଅଲାବା, ଫାଇନାନ୍ସ କା ଅଲାବା ଆଉ କାଁ କାଁଟା ଫାଇଦା ଅଛେ, ସେ ବିଷୟରେ ଆମେ ଜାନମା। ତ ଚାଲୁନ୍ ଷ୍ଟାର୍ଟ ମାନେ ଆମେ ଜାନମା କି ଫାର୍ଷ୍ଟ ୟୁଟ୍ୟୁବ୍ କ୍ରିଏଟ୍ କରବାର ଫାର୍ଷ୍ଟ ଫାଇଦାଟା କାଣା କହିକରା। ତ ଫାର୍ଷ୍ଟ ଫାଇଦାଟା ହଉଛେ କି ଫ୍ରେଣ୍ଡ ମାନେ, ଇଟା କି ଆମର୍ ଭିତରେ ସେଲ୍ଫ କନଫିଡେନ୍ସଟା ବଢ଼ବା। କେନ୍ତା ବଢ଼ବା ଆପଣମାନେ ଦେଖୁନ୍। ଯଦି ଆମେ ଜଣକେ ବିନା ପ୍ରିପାରେସନ୍ କି ବିନା କେଭେ ସେ ଷ୍ଟେଜ୍‌କେ ନି ଯାଇ ଆଉ ତାକେ ମାଇକ୍ ଧରିକରା ଷ୍ଟେଜ୍‌କେ ପଠାମା, ତ ସେ କିଛି କହି ନି ପାରେ, କାହିଁକି ନା ତାର୍ ଉପରେ କନଫିଡେନ୍ସ ନି ନ କି ସେ କହେବାର୍ ଲାଗି। ଯଦି ଆମେ ତାତେ ବହୁତ ଲୋକ୍ ଭିଡ଼୍‌କେ ଯିମା, ଷ୍ଟେଜ୍ ନେ ଯା, ତୁଇ ଭାଷଣଟେ ଦେବୁ କହିଲେ ସେ କହି ନି ପାରେ, କାହିଁକି ନା ତାର୍ ଉପରେ ବିଶ୍ୱାସ ହିଁ ନି ନ। ସେଥିଲାଗି ସେ କହି ନି ପାରେ। ଯଦି ମାଇକ୍ ଦେମା ବେଲେ ସେ ତାର୍ ଗୋଡ଼ ହାତ ଥରଥରାବା, ନିହେଁ ତ ତାର୍ ହାତ ଗୋଡ଼ ଥରଥରାବା। ଇଟା ତ ଆପଣମାନେ ଜାନିଥିବେ, ଆପଣମାନଙ୍କର ହେଇଥିବା, ମୋର୍ ହିଁ ଏନ୍ତା ହେସି। ଆପଣମାନେ, ମୁଇଁ ଯଦି ସେଥିର୍ ଲାଗି ଯଦି ଆମେ ଭିଡ଼ିଓ ବନାମା, ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଭିଡ଼ିଓ ବନାମା ଆଉ କ୍ୟାମେରା ସାମ୍ନାରେ ଆସ୍ମା, ଆମକେ ଲାଗ୍ବା କି 50 ଜଣ ଆମକେ ଦେଖୁଛନ୍। ତେଣୁ ଆମେ ଏନ୍ତା କରି କରି ଆମେ ଯଦି ଦିନେ ବି ଯଦି ଭିଡ଼ିଓ ହେଇ ନି ପାରେ, ଫାର୍ଷ୍ଟ ଦିନେ ତ ହେଇ ନି ପାରେ, ସେକେଣ୍ଡ ଦିନେ ହେଇ ନି ପାରେ, ଏନ୍ତା କରି କରି ଆମେ ଭିଡ଼ିଓ ବନାମା, ତାପରେ ଆମର୍ ଉପରେ ଗୁଟେ କନଫିଡେନ୍ସଟା ଆସିଯିବା କି ଆମେ ଭିଡ଼ିଓ ବନାମୁ, ବନେଇ ପାରବି ମୁଇଁ, ସବକର୍ ସାମନେ କହି କରି ପାରବି। ଯଦି ଜବ୍ ଇଣ୍ଟରଭ୍ୟୁ ଲାଗି ଯିମା, ତ ସେନେ ହିଁ ଆମକେ କିଛି କହେବାର୍ ଲାଗି ପଡ଼ବା, ଆମକେ ସେ କ୍ୱେଶ୍ଚନ୍ ଆନ୍ସର୍ ଦେବା, ତ ଫେସ୍ ଟୁ ଫେସ୍ ଆମେ କେନ୍ତା ସାମ୍ନା କରିପାରମା ତାଙ୍କେ ଭଲସେ, ସେଥିର୍ ଲାଗି ଆମକେ କନଫିଡେନ୍ସଟା ବିଲ୍ଡ ଅପ୍ ହେବା ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ କ୍ରିଏଟ୍ କରିକରା, ଭିଡ଼ିଓ ବନେଇକରା ଆମର୍ କ୍ରିଏଟ୍ ହେବା। ତ ଏନ୍ତା କରବାର୍। ସେକେଣ୍ଡ ଫାଇଦା ହଉଛେ ଆମର୍ କି ଆମେ ଜାଣା ବି ଫିଲ୍ମ ଫୁଲାମ୍ ଦେଖସାଁ କି କ୍ରିଏଟ୍ କରସାଁ, ତ ଆମର୍ କ୍ରିଏଟିଭିଟି, ଯଦି ଆମେ ଫିଲ୍ମଟେ ଦେଖଲା, ଯେନ୍ତା କି ପୁଷ୍ପାରାଜ ଏବେଖେନ୍ ଚଲିଛେ ଟ୍ରେଣ୍ଡିଂରେ, ସେଟାକେ ପୁଷ୍ପାରାଜ कभी झुकेगा नहीं, ଆପଣମାନେ ଦେଖିଥିବେ। ତ ଆମେ ସେନ୍ତା ମାନେ ବନେଇ ନି ପାରା, କାଏଁଯେ କି ଆମେ ଆଗେ ଦେଖମା ଆଉ ଦେଖିକରି ଆମେ କିଛି କରି ନି ପାରା। ତାପରେ ୟୁଟ୍ୟୁବ୍ ଏନ୍ତା ଗୁଟେ ପ୍ଲାଟଫର୍ମ, ସେଟାକେ ଆମେ କରିପାରମା, ଯେନ୍ତା କି ଏଖେନ୍ ପ୍ଲାଟଫର୍ମରେ ଚାଲିଛେ ପୁଷ୍ପାରାଜ कभी झुकेगा नहीं। ତ ସେଟା ଆମେ କରିପାରମା ଯଦି ଆମେ ହେନ୍ତା ଟେକ୍ନିକାଲ୍ ୟୁଟ୍ୟୁବ୍‌ରେ ଯଦି ଭିଡ଼ିଓକେ ଛାଡ଼ବାର୍ ଲାଗି ଆମେ ଟେକ୍ନିକାଲ୍ ଭିଡ଼ିଓ ଛାଡ଼ି ପାରମା, କମେଡ଼ି ଭିଡ଼ିଓ ଛାଡ଼ି ପାରମା। ଟେକ୍ନିକାଲ୍ ଭିଡ଼ିଓ ଛାଡ଼ମା ହେଲେ ଯଦି ଆମର୍ ଡାଟା ଆନାଲିସିସ୍ କର୍ମା, କେନେ ସର୍ଚ୍ଚ କର୍ମା, ଆଉ କଲେକ୍ଟ କର୍ମା, ଆଉ ଆମେ ଭିଡ଼ିଓ ବନାମା। ଆଉ ଭିଡ଼ିଓ ବନାମା ହେଲେ ଆମର୍ କ୍ରିଏଟିଭିଟି କେନ୍ତା କହିଲେ କାଣା ହେବା, ସେ ବିଷୟରେ ଆମେ ଜାନିବା, ତ ଆମର୍ ନଲେଜଟା ବଢ଼ବା। ତାପରେ ଆମର୍ ଇ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲବା ଦ୍ୱାରା ଆମର୍ ଇ ନଲେଜଟା ବଢ଼ି ପାରବା, ସ୍କିଲ୍‌ଟା ଇମ୍ପ୍ରୁଭମେଣ୍ଟ ହେବା। ଆପଣମାନେ ଇ ଭିଡ଼ିଓରେ ଇଟା ଜାନିପାରବେ। ତ ଫ୍ରେଣ୍ଡ ମାନେ, 3 ନମ୍ବର ଆମର୍ ଫାଇଦାଟା ହଉଛେ କି ଆମେ ଆମର୍ ପେସେନ୍ସଟା, ଧୈର୍ଯ୍ୟ ଶକ୍ତିଟା କେନ୍ତା ବଢ଼ି ପାରବା। ଯଦି ଆମେ ଧରିନିଅ ଆମର୍ ୟୁଟ୍ୟୁବ୍ ଭିଡ଼ିଓ ଛାଡ଼ଲା, 5-10ଟା କି 15-20ଟା ଛାଡ଼ଲା, 50ଟା ବି ଛାଡ଼ଲା, ତ ଆମର୍ ଭିଡ଼ିଓ ଭାଇରାଲ୍ ନାଇଁ ହେବା। ଦେଖଲା କି ଆମର୍ ଭିଡ଼ିଓ ଭାଇରାଲ୍ ନାଇଁ ହେବା, ତ ପିଲାମାନେ କାଁ କରସନ୍ କି ଇ ଭିଡ଼ିଓ ଆମର୍ ଭାଇରାଲ୍ ନାଇଁ ହେବା, ଭ୍ୟୁଜ୍ ନାଇଁ ଯିବା, ସବସ୍କ୍ରାଇବ୍ ନାଇଁ ବଢ଼ବା, ତ ସେ ଭିଡ଼ିଓ ବନାବାର୍ ହିଁ ଛାଡ଼ି ଦେସନ୍। ତାପରେ ସେମାନେ ପେସେନ୍ସକେ ହରେଇ ଦେଲେ ବେଲେ କେନୁ ବଢ଼ାବା? ଆମେ ଏନ୍ତା ମେହନତ କରତେ ଯିମା, କେବେ ନା କେବେ ତ ଆମର୍ ଭିଡ଼ିଓ ଭାଇରାଲ୍ ହେବା ହିଁ ହେବା, ଭାଇରାଲ୍ ହେବା ହିଁ ହେବା। ଦିନେ ସେଟାକେ ୱେଟ୍ କର୍ମା, ଆମେ ଆମର୍ କାମ୍ କରତେ ଯିମା, ଆମେ ଯେବେ ନା ହେବା ହିଁ ହେବା ନା, ଆମେ କରୁଛାଁ ମାନେ କିଛି ନା କିଛି ଆମକେ ସକ୍ସେସ୍ ହେବା ହିଁ ହେବା। ତ ଆମେ ଆମର୍ ପେସେନ୍ସକେ, ଆମେ ଇଥି ଆମେ ପେସେନ୍ସକେ ଟେଷ୍ଟ କରାଯିସି କି ଆମେ କେତେ ଦୂର୍ ତକ୍ ଆମେ ପେସେନ୍ସ ରଖିକରା ଆମେ କାମ୍ କରିପାରୁଛାଁ କହିକରା। ତ ଆମର୍ ଥାର୍ଡ଼ ନମ୍ବର ହେଲା ପେସେନ୍ସକେ ଆମର୍ ଚେକ୍ କରା। 4 ନମ୍ବର ଫାଇଦାଟା ହଉଛେ କି ଆମେ ଆମକେ ନିଜକେ ନିଜକେ ପରୀକ୍ଷା କର୍ମା, ସେଲ୍ଫ ଆନାଲିଟିକ୍ କର୍ମା କି ଆମର୍ ଭିତରେ କାଏଁ ଟ୍ୟାଲେଣ୍ଟଟା ଅଛେ, ଆଉ ଆମେ କାଏଁଟା ଭୁଲ୍ କରୁଛାଁ, ଆମେ ଭିଡ଼ିଓ ବନାବାରେ କାଏଁଟା ଭୁଲ୍ କରୁଛାଁ, ସେଟା ଆମେ ଜାନିପାର୍ମା। କେନ୍ତା କି ଆମେ ଭିଡ଼ିଓରେ ଆଏଲା, ତାପରେ କମେଣ୍ଟ କରଲେ କି ନି ଭାଇ, ତୁଇ ଏନ୍ତା ସେନ୍ତା କରୁଛୁ, ଆଉ ତୁଇ ଇଟା ଟିକେ ଏନ୍ତା ହେବାର୍ କଥା କହେବାର, ଆମେ ତାପରେ ଫ୍ରେଣ୍ଡ ମାନକେ ସଜେସନ୍ ଦେବେ, ତ ଆମେ ସେନୁ ଟିକେ କିଛି ଶିଖ୍ମା। ତାପରେ ଆମେ ହିଁ ନିଜେ ନିଜେ ଜାନିପାର୍ମା କି ନି ଭାଇ, ମୋର୍ ଭୁଲ୍ ହଉଛେ, ମୁଇଁ ଇଟାକେ କରେକ୍ସନ୍ କରସି, ଆଉ ମୋର୍ ଏଥିର୍ଲାଗି ଭିଡ଼ିଓଟା ଭଲ୍ ବନବା କହିକରା ଆପଣମାନେ ତାପରେ ଜାନିପାରବେ। ତ ଆମେ ଏଥି ଜାନିପାର୍ମା କି ନିଜକେ ନିଜେ ଆମର୍ ଭିତରେ ଆମର୍ ଭୁଲ୍ ଯେନ୍ଟା କରିଥିଲା ସେଟା ସୁଧାରି ପାର୍ଲା। ତ ଇଟା ହଉଛେ 4 ନମ୍ବର। ତ ଫ୍ରେଣ୍ଡ ମାନେ, କାଁ ହଉଛେ କି ଆପଣମାନେ ଯଦି ୟୁଟ୍ୟୁବ୍ ଚ୍ୟାନେଲ୍ଟେ କ୍ରିଏଟ୍ କରିକରି ଭିଡ଼ିଓ ବନାବାର୍ ଲାଗି ଚାହୁଁଛନ୍, ତ ଭିଡ଼ିଓ ବନାବାର୍ ଲାଗି ଚାହୁଁଛନ୍ ତ ଜଲ୍ଦି ଆପଣମାନେ ଡେରି ନାଇଁ କରୁନ୍ ଆଉ ଜଲ୍ଦି ଭିଡ଼ିଓଟେ, ୟୁଟ୍ୟୁବ୍ ଚ୍ୟାନେଲ୍ଟେ କ୍ରିଏଟ୍ କରିକରା ଆପଣମାନେ ବି ଭିଡ଼ିଓ ଛାଡ଼ୁନ୍ ଆରୁ ବହୁତ ସାରା କନଫିଡେନ୍ସ ସବୁ, ଇ ସବୁ ଫାଇଦା ମାନେ କରଲି ସେଟା ବିଲ୍ଡଅପ୍ କରୁନ୍। ଆମେ ଫାର୍ଷ୍ଟ ଟାଇମ୍ ଯେତେବେଲେ ଭିଡ଼ିଓ ବନଉଥିସାଁ ବୋଇଲେ ଆମର୍ ଫ୍ରେଣ୍ଡ ମାନେ କି ଆମର୍ ସାହି ପଡ଼ିଶା ଲୋକ୍ କହେସନ୍ କି କାଣା କାଣା ବନଉଛେ, କାଣା କାଣା ଛାଡ଼ୁଛେ, ଆପଣ ଟାଙ୍ଗ ଘିଚୁଥିସନ୍, ଆପଣମାନେ ଶୁଣୁଥିବେ। ତ ସେଟାକେ ଆପଣମାନେ ଧ୍ୟାନ ଦେବାର୍ ନ, ସେଟା ତ କହେବେ, ଫାର୍ଷ୍ଟ ଟାଇମ୍ ତ କହେବେ, ଆପଣମାନକେ ନି ହଉଥିବା ତ କହେବେ ହି। ତ ସେଟାକେ ଆମକୁ ଧ୍ୟାନ ଦେବାର୍ ନିନ। ତ ଦିନେ ଆପଣମାନଙ୍କୁ ଇ ୟୁଟ୍ୟୁବ୍ରେ ସକ୍ସେସଫୁଲ୍ ବନବାର୍ ଅଛେ, ଆଉ ଆପଣମାନକେ ତାଙ୍କେ ଦେଖାବାର୍ ଅଛେ କି ତାଙ୍କେ ଦେଖାବାର୍ ନିନ, ଆପଣମାନେ ସେମାନେ ହିଁ ଜାନିଯିବେ କି ଆପଣମାନେ କାଣା କରୁଥିଲେ ସେତେବେଲେ। ଏଖେନ୍ ତ ପତା ନି ଚଲେ, କାହିଁକି ନା ଆପଣଙ୍କର ଫ୍ୟାନ୍ ଫଲୋଇଂ ନିନ, କିଛି ନିନ, ଆପଣ ଜିରୋରୁ ଷ୍ଟାର୍ଟ କରିଛ। ତ ଆପଣଙ୍କୁ କିଛି କହେବାର୍ ଜରୁରୀ ନ, ଆପଣମାନେ ଆପଣ କାମ୍ କରି କରି ଚାଲୁନ୍, ଆପଣମାନଙ୍କର ସେଲ୍ଫ କନଫିଡେନ୍ସ ବଢ଼ବା, ଆପଣ ସକ୍ସେସଫୁଲ୍ ହେବେ ହିଁ ହେବେ। ତ ଫ୍ରେଣ୍ଡ ମାନେ, ଆପଣମାନେ ଯଦି ୟୁଟ୍ୟୁବ୍ ଚ୍ୟାନେଲ୍ଟେ କ୍ରିଏଟ୍ କରବାର୍ ଲାଗି ଚାହୁଁଛନ୍ ତ କରିଦିଅନ୍। ଇତାର ବହୁତ ସାରା ଫାଇଦା ଅଛେ। ଆପଣମାନେ ଜାନଲେ ପଇସାକେ ଆଲାବା, ପଇସା ତ ଯେନୁ ହେଲେ କମେଇ ପାରମା, ବାକି ଆମର୍ କନଫିଡେନ୍ସ ଯେନ୍ଟା ହେବା ସେଟା ବଢ଼େଇ ପାରମା। ତ ଇ ଭିଡ଼ିଓଟା ଯଦି ଆପଣଙ୍କୁ ଇନଫର୍ମେଟିଭ୍ ଆଣ୍ଡ ନଲେଜେବୁଲ୍ ଲାଗଲା ଆଉ ୟୁଜଫୁଲ୍, ଆପଣଙ୍କର ଲାଇଫ୍ରେ ୟୁଜ୍ରେ କାମରେ ଆସିପାରବା, ତ ଆମ ଯତୀନ ବାଗ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।